ତ ହ୍ୟାଲୋ ଗାଇସ୍, ଜୟ ମା ମାଣିକେଶ୍ୱରୀ। ତ ଭଲ୍ ଭଲ୍ ତ ବୁଡ଼ା। ଆପଣମାନେ କେନ୍କେ ଦେଖିଗଲେ ଯେ କମେଣ୍ଟରେ ପିନ୍ କରବ। ତ ଆମେ ରଥଯାତ୍ରା ଦେଖବାକେ ବାହାରି ଯାଇଛୁ ଗାଇସ୍, ଦେଖି ପାରୁଥିବ ଏଟା। ରଥ ଦେଖବାକେ ଆସିଥିବ ଆରୁ ମହାପ୍ରଭୁକେ ନି ଦେଖବ, ଏନ୍ତା କେନ୍ତା ହେବା? ତ ଦେଖି ପାରୁଥିବ ଗାଇସ୍, ଏଟା ପବ୍ଲିକ ଅଛନ୍ ଆର୍ ମନ୍ଦିରେ ମୁଇଁ ବର୍ତ୍ତମାନ ଏବେ ଅଛେଁ। ରଥଯାତ୍ରା, ରଥଯାତ୍ରା ବୋଲିକରି ଦେଖି ପାରୁଥିବ ପବ୍ଲିକ ଗାଇସ୍, ପବ୍ଲିକ ଚେକ୍ କର ଗାଇସ୍। ତ ରାହୁଲ ଲାଗି ମତେ ଗାଡ଼ି ଗୁଟେ ନେବାର ଅଛେ ବୋଲେ ତ ଗାଇସ୍, ମୁଇଁ ଆସିଛେଁ। ଦେଖି ପାରୁଥିବ ଗାଇସ୍, ଏଟା ଯେନ୍ ଦେଖୁଥିବ ଗାଡ଼ି ମାନେ ଘିନବାର ଲାଗି ଆସିଛେଁ, ଗାଡ଼ି ନାଇଁ ଘିନି। ଫାଇନାଲି, ଫାଇନାଲି, ଫାଇନାଲି ଗାଇସ୍, ଦେଖି ପାରୁଥିବ ଆମର୍ ଗାଁକେ ରଥ ବି ଆସି ସାରଲାନ ଗାଇସ୍, ଦେଖି ପାରୁଥିବ। ଆପଣମାନେ କେନ୍ କେନ୍ ଡିଷ୍ଟ୍ରିକ୍ଟ ନୁ ଦେଖୁଛନ୍ ଯେ କମେଣ୍ଟ ନେ ପିନ୍ କରବ ଗାଇସ୍। ତ ଗାଇସ୍, ପବ୍ଲିକ ଜାଗା ତି ଇଟା ମୁଇଁ ପହଲା ବାର ମୁଇଁ ଭିଡ଼ିଓ ସୁଟ୍ କରିଛେ ଗାଇସ୍, ମୋର ଫିଲିଙ୍ଗସ୍ କାଣା ଅଲଗା ଅଛେ ଗାଇସ୍। ଫାଇନାଲି ଗାଇସ୍, ଯେନ୍ ଜିନିଷର ଇନ୍ତଜାର ଥିଲା ଗାଇସ୍, ସେଇ ଜିନିଷଟା ଆଜି ପୁରା ହେଇଗଲା ଗାଇସ୍। ଦେଖି ପାରୁଥିବ ଆମର ରାହୁଲକେ ରଥ ଛାନୁ ଗାଇସ୍। ତ ଫାଇନାଲି ଗାଇସ୍, ଦେଖି ପାରୁଥିବ ଆମର ଜଗା କାଳିଆ ଫାଇନାଲି ଆମର ଗାଁକେ ଏଣ୍ଟ୍ରି ମାରି ସାରଲେ ନା ଗାଇସ୍, ଦେଖି ପାରୁଥିବ। ତ ଗାଇସ୍, ଟିପରି ଟିପରି ପାନି ବି ବର୍ଷୁଛେ ଗାଇସ୍, ଦେଖି ପାରୁଥିବ। ହେଲେ ପବ୍ଲିକ ଅଧିକ ନାଇଁ ନା। ଯେନ୍ ଭାଇ ମାନେ ରଥଯାତ୍ରା ଦେଖି ନାଇଁ ଯାଇ ପାରି, ସେ ଭାଇ ମାନେ ଦେଖି ପାରୁଥିବ ଏନେ ଜଗା କାଳିଆ ସାଆନ୍ତେକେ ଦେଖି ପାର। ମହାପ୍ରଭୁକେ ଯେନ୍ତା ତଲେ ଉତରା ହେଲା ଗାଇସ୍, ଦେଖି ପାରୁଥିବ ବର୍ଷା ହେନ୍ତା ଜବର ହେଲା।